ଯଦି ସେ ଆପଣମାନେ ଯଦି ସେ ମୁମ୍ବାଇ ଆସିଛନ୍ ଆର୍ ଲୋକାଲ୍ ଟିକେଟ୍ କାଟବାର୍ ଲାଗି ଚାହୁଁଛନ୍ ନିଜର ମୋବାଇଲ୍ ନେ ବେଲେ, ଆଜିର୍ ଭିଡ଼ିଓରେ ଇଟା ଜାନମା କି ଲୋକାଲ୍ ଟିକେଟ୍ କେନ୍ତା କରି ମୋବାଇଲରେ କାଟା ଯାଏସି। ତ ସେଥିର୍ଲାଗି ଫାର୍ଷ୍ଟ କାଣା କରବେ କି ପ୍ଲେ ଷ୍ଟୋରରେ ଯିବେ। ପ୍ଲେ ଷ୍ଟୋରରେ ଗଲା ପରେ ଇନ ଗୋଟେ ସର୍ଚ୍ଚ କରବେ ଗୋଟେ ଆପ୍ଲିକେସନ୍ର ନାଁ, ତାର୍ ନାଁ ହଉଛି UTS। ଯେନ୍ତା UTS ସର୍ଚ୍ଚ କରବେ, ଇନ ଆପଣକେ ଶୋ କରବା। ଇ ଆପ୍ସକେ ଇନଷ୍ଟଲ୍ କରବେ। ତ ମୁଇଁ ଅଲରେଡ଼ି ଇନଷ୍ଟଲ୍ କରିଛେ ନା, ତ ଚାଲନ୍ ଓପନ୍ କରି କରି ଦେଖମା। ଯେନ୍ତା ଓପନ୍ କରବେ, ଯେନ୍ତା ଓପନ୍ କରବେ ତ ଫାର୍ଷ୍ଟ ଆପଣକେ ୟୁଜର୍ ID ଆର୍ ଲଗଇନ୍ ପାସୱାର୍ଡ଼ ବନାବାର୍ ଲାଗି ପଡ଼ବା। ତ ମୁଇଁ ଅଲରେଡ଼ି ବନେଇଛେ ନା, ତ ସେଥିର୍ଲାଗି ଗୋଟେ ମୁଇଁ ଅଲଗା ଭିଡ଼ିଓ ବନେଇଛେ। ସେ ଭିଡ଼ିଓକେ ଆପଣମାନେ ଯାଇକରି ସର୍ଚ୍ଚ କରି କରି ଇନ ଡିସ୍କ୍ରିପସନ୍ରେ ଲିଙ୍କ୍ ଅଛେ, ତ ସେ ଡିସ୍କ୍ରିପସନ୍ରେ ଲିଙ୍କ୍କୁ ଟଚ୍ କରି କରି କେନ୍ତା କରି ୟୁଜର୍ ID password ବନା ଯାଏସି ସେଟା ଆପଣମାନେ ଦେଖିପାରବେ। ତ ଚାଲୁନ୍, କେନ୍ତା ଟିକେଟ୍ କାଟସ ସେ ବିଷୟରେ ଜାନମା। ତ ଫାର୍ଷ୍ଟ ଇନ କ୍ଲିକ୍ କରବେ ଜର୍ଣ୍ଣି ଟିକେଟ୍ରେ। ଯେନ୍ତା କ୍ଲିକ୍ କରବେ ଇନ, ତ ତାପରେ ଇନ ଇ ଅପସନ୍ରେ ଫାର୍ଷ୍ଟ ପେପରଲେସ୍ ଅପସନ୍ରେ କ୍ଲିକ୍ କରବେ, ବୁକ୍ ଆଣ୍ଡ ଟ୍ରାଭେଲ୍ ପେପରଲେସ୍ ଅପସନ୍ରେ କ୍ଲିକ୍ କରବେ। ଟିକେ ଟାଇମ୍ ନେବା କ୍ଲିକ୍ କଲେ। ତାପରେ କେନ୍ ଷ୍ଟେସନ୍ରୁ କେନ୍ ଷ୍ଟେସନ୍କେ ଯିବାର ଅଛି। ତ ଫାର୍ଷ୍ଟ ଷ୍ଟେସନ୍ ଆପଣମାନେ କେନ୍ ଲୋକନ୍ ଜର୍ଣ୍ଣି କରିଛ, ସେନ ଇନ ଆପଣକେ ସେ ଷ୍ଟେସନ୍ର ନାଁ ସର୍ଚ୍ଚ କରବେ। ତାପରେ କେନ୍ ଷ୍ଟେସନ୍ ତକ୍ ଯାଉଛନ୍ ସେଟା ଆପଣକେ ଇନ ସିଲେକ୍ଟ କରବା ପଡ଼ବା। ତ ଚାଲନ୍, ମୁଇଁ ସିଲେକ୍ଟ କରି କରି ଦେଖଉଛେଁ ଆର୍ ଟିକେଟ୍କେ କେନ୍ତା ବୁକ୍ କରବେ ହେଟା ବି ଦେଖେଇ ଦଉଛେଁ। ତ ଚାଲନ୍, ତ ଫାର୍ଷ୍ଟ ମୁଇଁ ସାହାଡ଼ ଷ୍ଟେସନ୍ରୁ କଲ୍ୟାଣ ଯିବାକେ ଚାହୁଁଛେଁ। ତ ଏନ୍ତା ସାହାଡ଼ ଷ୍ଟେସନ୍ରୁ ତାପରେ ମୁଇଁ କଲ୍ୟାଣ ସିଲେକ୍ଟ କରିବି ଇନ 2 ନମ୍ବରରେ। ତ ଦେଖିପାରୁଥିବ କଲ୍ୟାଣ। ତାପରେ ଇ ଅପସନ୍ରେ ଆପଣ କ୍ଲିକ୍ କରବେ। ସିଲେକ୍ଟ କରି ସାରିଲା ପରେ ଇନ ସିଲେକ୍ଟ କଲା ପରେ ପେମେଣ୍ଟ କରବା ଅପସନ୍ ଆସବା। ତ ଇନ କେତେଟା ଜିନିଷ୍ ସିଲେକ୍ଟ କରବା ପଡ଼ବା। ଇନ ଗୁଟେ ଅପସନ୍ ଅଛି, ଆଉ ଇନ 2 ନମ୍ବର ଅପସନ୍କେ ସିଲେକ୍ଟ କରବେ, ନାଇଁ ନାଇଁ, 1 ନମ୍ବରକେ ସିଲେକ୍ଟ କରବେ। ତାପରେ ଟୋଟାଲ୍ ପ୍ରାଇସ୍ ଦେଖିପାରୁଥିବ ଟିକେଟ୍ର ଏଇଟା। ତାପରେ ବୁକ୍ ଟିକେଟ୍ରେ କ୍ଲିକ୍ କରବେ। ଟିକେ ଜଷ୍ଟ ଟାଇମ୍ ନେବା। ତ ଦେଖିପାରୁଥିବ, ଅଲରେଡ଼ି ଆମର ଟିକେଟ୍ଟା ବୁକ୍ ହେଇଯାଇଛେ। ତ ଡନ୍ ଅପସନ୍ରେ କ୍ଲିକ୍ କରବେ। ଏକ୍ସିଟ୍ରେ କ୍ଲିକ୍ କରବେ, ନେଭରରେ କ୍ଲିକ୍ କରବେ। ତ ଏବେ ଟିକେଟ୍ ତ ବୁକ୍ ହେଇଯାଇଛେ, ଲେକିନ୍ ଟିକେଟ୍କେ କେନ୍ତା କରି ଆର୍ ଦେଖିପାରମା? ତ ଇନ ଗୋଟେ ଅପସନ୍ ଅଛେ ଶୋ ଟିକେଟ୍ ବୋଲିକରି, ଇନ ଆପଣକେ କ୍ଲିକ୍ କରବେ। ଯେନ୍ତା କ୍ଲିକ୍ କରବେ, ଭ୍ୟୁ ଟିକେଟ୍ ଅପସନ୍ରେ କ୍ଲିକ୍ କରବେ ଇନ, ତାପରେ ଏନ୍ତା ଶୋ ହେଇଯିବା। ତ ଏଇଟାକେ ଆପଣ ଟିଟି ବାବୁକେ ଆପଣମାନେ ଦେଖେଇ ପାରବେ ନିଜର ମୋବାଇଲରେ କାଟିକରି। ତ ଆଜିର ଭିଡ଼ିଓ ଏତ୍କି ଥିଲା। ଯଦି ସେ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ଫଲୋ କରବେ।